ଅଣ୍ଡା ମାନେ ସବୁ ବାହାରି ଆଇଲାନ ଦେଖ, ଏଟା ଖାଇବାର୍ ପଡ଼୍ସି। Hello guys, welcome to my new vlog. ତ ମୁଇଁ ହଉଛେଁ ଉତ୍ତମ। ତ ଆମେ ଆଜି ଖଜୁର କନ୍ଦା କୁଟି ଆଇଛୁଁ। ତ ପହେଲା ଆସିକିନା ଗୋଟେ ଜାଗାକେ ଆସିଯାଇଛୁଁ, ଯେନ୍ ପାଖେ କି ଖଜୁର ଗଛ ଅଧିକ ଅଛେ। ଆଉ ଯେନ୍ ଆଗେ ତ ପହେଲା ଆମେ ଗଛ ଗୋଟେ ଭଲଟା ଖୋଜି ପକାନୁ। ତ ପହେଲା ଇ ପାଖେ ଗଛ ଗୋଟେ ମିଲଲା ଆମକେ, ତ ସେନେ ଖଜୁର କନ୍ଦା କୁଟବାକେ ସେମାନେ ଆମେ ରେଡି ହେଇଯାଇଛୁଁ। ଆଉ ଯେନ୍ତି କୁଟୁଛୁ ତ ଆମେ ଫେସଲା ବି କରିନି, ପୁରା ଇଟା କୁଟମୁ କି ଆର୍ ଗୋଟେ ସିଆଡ଼ଟା କେନ୍ ଭଲଟା ଆଡ଼େ କୁଟି ଯିମୁ ବୋଲି ଭାବୁଛୁଁ। ବେଲେ ଇଟା ଟିକେ ଛୋଟ ଟାଇପ୍‌ର ଟିକେ ଅଛେ, ତ ବଡ଼ଟା ଆଡ଼େ କୁଟମା ବୋଲି ଭାବୁଥିନୁ। ତ ଦେଖୁଛୁଁ ଇଟା କୁଟମୁ ନା କି ଭିତର ଆଡ଼େ ଯିମୁ। ତ ଅଧିକ ଅଛେ ଇଆଡ଼େ ଗଛ ମାନେ, କହେବାକେ ବି ନାଇଁ ପଡ଼େ। ତ ବଡ଼ ବଡ଼ଟା ମାନେ ବି ଅଛେ, ଛୋଟ ଛୋଟଟା ଅଛେ। ତ ତମେ କେବେ ଖାଇଛ ଖଜୁର କନ୍ଦା? ତ ମୁଇଁ ତମକେ ଦେଖଉଛେଁ, ଚାଲ ଖଜୁର କନ୍ଦା କେନ୍ତିଟା ଯେ ଆଉ କେନ୍ତି କିନା ତାକେ ଖାଇସନ୍, ସବୁ କିଛି ଦେଖାମି। ଯେନ୍ଟା କି ଆମେ ଇଟା ଯେନ୍ ଆଗେ ତ ତାର୍ କାଣା ବୋଲସନ୍ ଯେ ତାର୍ ଖେନି ମାନକେ ସବକେ କୁଟା ଦିଆ ଯାଉଛେ। ତ ଆମର ଇଟା ଅନିଲ ବ୍ରୋ, ଯେ କି ଖିଲାଡ଼ି ଖଜୁର କନ୍ଦା କୁଟବା ଲାଗି। ତ ଦେଖ, ତାର୍ କଟା ମାନକେ ଆଗେ ଚୋଚେଇ ଦବ, ଆଉ ତାପରେ ତାକେ କୁଟବାର୍ ପଡ଼ବା ଗଛକେ, ଆଉ ତାପରେ ଖାଇବାକେ ବନସି କନ୍ଦା। ଆଉ ଆମର ଲୋକ ଅଛନ୍ ଆମ ମୋଟୁ ଭାଇ, ଯେନ୍ କି ଆମର ପୁରା ସେ ଏକଲା ଏକା ସବୁକେ ଖାଇଦେବେ, ତ ସେ ଦମ ରଖ୍ସି ମୋଟୁ। ତ ଏଇଟା ଦେଖ କେନ୍ ଭାବରେ କୁଟା ଯାଉଛି ଯେ, ଆଉ ତାର୍ ଖେନି ମାନେ ଦେଖେଇ ଦଉଛେ ତମକେ କେନ୍ ହିସାବେ କଟା ଅଛେ। ଯଦି ତମର ହାତେ ଗୋଟେ ଖୁପଲା ବୋଲେ ଭାଇ ପୁରା ନି କହ ନା, କାଣା କାଣା ବି ହେଇଯିବା, ମୁଇଁ ତ କହି ନାଇଁ ପାରେ। ତ ମକେ ଖୁପଲେ ବତାମି କେନ୍ତି ଲାଗ୍ବା ଯେ, କେବେ ତ ନାଇଁ ଖୁପବା ଆର୍ ନାଇଁ ବି ଖୁପେ। ଆଉ ଦେଖ ଏଇଟା କେନ୍ତା କୁଟା ଯାଉଛି ଯେ। ଆଉ ଖଜୁର କନ୍ଦା ବାହାରିଲେ ଖାଇମୁ ଆର୍ ସେଟା ବି ଦେଖାମୁ। ତ ଆମର୍ ଭିଡ଼ିଓ ଥି ତମେ ବନି ରହ। ଆଉ ଏ ପାଖେ ଅଛେ ଛୋଟିଆ ପୋଖରୀ ଗୋଟେ ଅଛେ, ପାଏନ୍ ଟିକେ ଟିକେ ହେଇଛେ ବର୍ଷା ହେଲାକେ। ଆଉ ତମେ ଦେଖୁଥିବ ଏଇଟା ସବୁ ବୁଢ଼ା ଆମ୍ ଗଛ ମାନେ ଅଛେ, ଆମ ଗାଁର ଆମ୍ ବୋରେ କହିସୁଁ ଯେନ୍ଟାକେ। ଆଉ ସେ ପାଖରେ ମାନେ ଏଖା ଅଛେ କାଣା ଯେନ୍ ଖଜୁର ଗଛ, ଆଉ ଅଛେ। ତ ଆମେ କୁଟି ଆଇଛୁଁ ଛୋଟ ଛୋଟ ଖଜୁର ଗଛ ମାନେ, ବେଲେ ଯେନ୍ ଖଜୁର ଫଲ୍ ସେଟା ବଡ଼ ଗଛେ ଫଲସି, ଏଟା ଛୋଟ ଛୋଟଟା ମାନେ। ତ ଆମେ ତାକେ କୁଟି ଆଇଛୁଁ, ଆର୍ ଯେନ୍ ଖଜୁର କନ୍ଦା ଯେନ୍ଟା ମିଲବା ଆମେ ତାକେ ଖାଇମୁ। ଆଉ ଦେଖି ତ ପାରୁଥିବ କେଡ଼େ କେଡ଼େ ଆମ୍ ଗଛ ମାନେ ଅଛେ ଯେ, ନାଇଁ ହେଲେ ବି ଏକ, ଦୁଇ, ତିନି, ଚାରି, ପାଞ୍ଚ, ଅଧିକ, ସାତ ଆଠଟା ଗଛ ଅଛେ, 10ଟା ପୁରା ଅଛେ ଗଛ। ଆରୁ କାଣା କହେମି, ତ ମୋର୍ ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ଆଉ ଆମର୍ ଭିଡ଼ିଓକେ ଲାଇକ୍ ସେୟାର କରବ, ଆଉ ଟିକେ ସପୋର୍ଟ କରବ। ତ ଡେଲି ମୁଇଁ ବ୍ଲଗ୍ ଭିଡ଼ିଓ ମାନେ ଡାଲମି, ତ ଦେଖବ, ଭଲ୍ ଲାଗ୍ବା। ଆରୁ କାଣା କହେମି, ତ ଜାଣା ବି ଆରୁ କେନ୍ ଟପିକ୍ ଥି ଭିଡ଼ିଓ ବନାମା ଯେ, ଆଉ ସେନ କମେଣ୍ଟ କରିଦେବ, ଆମେ ସେ ଟପିକ୍ ଉପରେ ଆମେ ଭିଡ଼ିଓ ବନେଇ ପକାମୁ। ତ ଭାଇମାନେ, ଆମର୍ ଯେନ୍ କନ୍ଦା କୁଟବାଟା ପୁରା ସରିଗଲା। ତ ଏଇ ଦେଖ, ଆମେ ଯେନ୍ କନ୍ଦା ଗଛକେ ଆମେ ଢୁଲେଇ ଦେଇ ସାରନୁ। ଆଉ ଇଟାକେ ଏବେ ନେମୁ ଆରୁ ତାକେ କାଟାକୁଟି କରମୁ ଆର୍ ତାର୍ ଭିତରଟାକେ ଖାଇମୁ। ଆରୁ ମସ୍ତ ଲାଗ୍ସି, ପୁରା ଟେଷ୍ଟ ଏକ ନମ୍ବର ଲାଗ୍ସି। ତ ତମେ କେବେ ଖାଇଛ କେଁ କହେବ? ହଁ, ତ ହେଲା କେଁ? ତ ହେବା ଏବେ, ଏଟାକେ କାଟାକୁଟି ଚାଲୁଛେ। ଆରୁ ଆମେ ଖାଲି ନାଇଁ ଆସବାର୍, ଆମର୍ ସାଙ୍ଗେ ହନୁ ମାନେ ବି ଆଇଛନ୍, ମାକଡ଼ ମାନେ ସିଆଡ଼କେ ଥିଲେ। ତ ଗଛକେ ଯାଇଥିବେ ନାଇଁ ଦିଶବାର୍। ଏବେ ମୁଇଁ ଦେଖନି, ଇ ପାଖେ ଥିଲେ ସେ ହନୁ ମାନେ। ସେମାନେ ବି ଇଆଡ଼େ ଗଛ ମାନେ ଅଧିକ ଅଛେ ତ ଇଆଡ଼େ ଆଇଛନ୍ ହେ। ଆରୁ ଇଟା ଇ ଆଗଟା ବି କୁଟି ଦେ ନା, ବୋଇକିନା ନିମୁ ହିଆଡ଼କେ। ତ ଇଟା ଥିସି କନ୍ଦା ଇ ପାଖେ। ତ ଇଟାକେ ଖାଇବାର୍ ପଡ଼୍ସି, ଇଟା ଟିକେ ବୁଢ଼ା କନ୍ଦା ଅଛେ। ଇଟା ଟିକେ ବି ଭଲ୍ ଲାଗ୍ବା ଯେ, ଦେଖ ମୁଇଁ ଖାଉଛେଁ। ତ ଏକ ନମ୍ବର ଲାଗ୍ସି। ତାର୍ ଭିତରଟା ଖାଲି ଟିକେ ଭଲ୍ ଲାଗ୍ସି, ଇଟା ଟିକେ ବୁଢ଼ା କନ୍ଦା ହେସ୍କି ଭଲ୍ ନାଇଁ ଲାଗେ। ତାର୍ ଭିତରେ ଅଛେ, ତାର୍ ଭିତରଟା ଖାଲି ଟିକେ ଭଲ୍ ଲାଗ୍ସି। ଟିକେ ଇଟା ପାଏନ୍ ପରା ଲାଗୁଛେ ବୁଢ଼ା କନ୍ଦା ଯେ। ତାର୍ ଭିତରଟା ଆମେ କାଟ୍ମୁ ଆର୍ ଦେଖାମୁ, ତାର୍ ଭିତରଟା ଭଲ୍ ଲାଗ୍ସି ଖାଇଲେ। ତ ଯେନ୍ ଆମର୍ ଖଜୁର୍ କନ୍ଦା ଥିଲା, ତାକେ କୁଟି କରି ଆନି ସାରନୁ ପାଖ୍କେ ଆର୍ ରଖ୍ନୁ, ଆର୍ ଏବେ ତାକେ କାଟ୍ମୁ ଆର୍ ତାର୍ ଭିତରର୍ କନ୍ଦାକେ ବହରେ କରି ଖାଇମୁ। ତ ଇଟା ଦେଖ, ପୁରା ମସ୍ତ ଲାଗ୍ବା ଏବେ। ତ ଏଇଟା କାଟା ବାଛା ଚାଲୁଛେ ଏଛନ୍। ଏବେ ଟିକେ ଖାଇମା, ମସ୍ତ ଲାଗ୍ବା କନ୍ଦା। ଖୁବ୍ ଦିନ ପରେ ଆଜି ଯାଇଛୁଁ କନ୍ଦା ଖାଇ, ତ ଭଲ୍ ଲାଗୁଛେ, ଭଲ୍ ଲାଗ୍ବା, ଖାଇମା। ଆରୁ ସେ ଆଡ଼େ ଆମର୍ ହନୁ ଆଛେ, କାନ୍ଦୁଛେ ହେଟା ହୋ ହୋ କରି। ହେଲା କି ଆର୍ ନିକାବାର୍ ପଡ଼ବା ତାଲି। ତ ନିକାବା ଚାଲିଛେ ତାଲି, ଏବେ ତକ୍ ନାଇଁ ସରବାର୍ ତାଲି। ତ ଆରୁ ଟିକେ ଟିକେ ବେଲ୍ ଲାଗ୍ବା ଆମର୍ କନ୍ଦା ବାହାରି। ତ ଦେଖ, କନ୍ଦା ମାନେ ସବୁ ବାହାରି ଆଇଲାନ। ଦେଖ, ଏଟା ଖାଇବାର୍ ପଡ଼୍ସି। ପୁରା ଏକ ନମ୍ବର ଲାଗୁଛେ। ଦେଖ, ଏଟା ଏବେ କନ୍ଦା ବାହାରିବାଟା ଷ୍ଟାର୍ଟ ହେଇଗଲା। ଦେଖ, କେନ୍ତି ଅଛେ ଯେ ପୁରା ମସ୍ତ ଲାଗ୍ବା ଏଟା ଖାଇବ ବଲେ। ଦେଖ, କେନ୍ ଭାବରେ କନ୍ଦା ହିଟୁଛେ, ପୁରା ସ୍ମୁଥ୍ ଅଛେ, ପୁରା ମସ୍ତ ଅଛେ। ତୁମେ ବି ଖାଇଥିବ, ଯାହା ମୋର୍ ଆଶା। ଆଶା, ବିଶ୍ୱାସ। ଆଉ ତ ମୁଇଁ ବି ଟିକେ ଖାଇସି। ଦେଖ ରେ, ମୋର୍ କୁଟି କୁଟା ନାଇଁ ଦେଲା। ଦେଖ, ମୁଇଁ ବି ଏବେ ଖାଉଛେଁ। ପୁରା ଏକ ନମ୍ବର ଲାଗୁଛେ। ପୁରା ଏଇଟା ହେଲା ପୁରା ଫ୍ରେଶ୍ କନ୍ଦା, ଏଇଟା ଯେନ୍ ଦେଖୁଛ କି ନି, ଏଇଟା ପୁରା ଏକଦମ ଫ୍ରେଶ୍ କନ୍ଦା ଯେନ୍ ଏବେ ଦେଖା ହେଲା। ମଝିରେ ଫାଲ୍ କରବନି ସେ। ଆଉ ଏବେ ଏଇଟା କାଟା ଯାଉଛେ, ଫାଲ୍ କରାଯାଉଛେ। ତ ଏବେ ଏଇଟା ଖାଇବାର୍ ପଡ଼ବା, ଯେନ୍ତି ଘରକେ ନି ଦେବୁ ତୁଇ। ପୁରା ମସ୍ତ ଅଛେ, ଯେନ୍ ଫ୍ରେଶ୍ କନ୍ଦା, ଯେନ୍ ଭିତରଟା ପୁରା ଏକ ନମ୍ବର ଲାଗୁଛେ ଭାଇ। ଏ ଗୋଲ ଗୋଟେ କେନ୍ତି ସେନ୍ତି ହଉଛେ ଗା। ଦେଖ କେନ୍ ଭାବରେ ଅଛେ ଯେ, ମସ୍ତ ଅଛେ ପୁରା। ତ ଆମେ ଇଟା ଘରକେ ଯାଉଛୁଁ ନା ଏବେ। ତ ଆମେ ଯେନ୍ କନ୍ଦା ନୁ ଆରୁ ଖା ଖି କରିଦେନୁ, ଆରୁ ଏବେ ଆମେ ଯାଉଛୁଁ ଘରକେ। ତ ଆମର୍ ପଛେ ଖାଇଦେଲା ଆର୍ ଚାଲି ନାଇଁ ପାରବା। ଆରୁ ଏଟାକେ ବୁଇକିନା ନେବ, କେନ୍ ନେବା ମୁଟୁକା ବୁଇ କରି। ତ ଯାଉଛୁଁ ଆରୁ ଗୋଟେ ଭିଡ଼ିଓ ଥି ଦେଖା ହେମା। ତ ଭିଡ଼ିଓ ଭଲ୍ ଲାଗଲା ବୋଲେ, ଭିଡ଼ିଓକେ ଲାଇକ୍, ଚ୍ୟାନେଲ୍କେ ସବସ୍କ୍ରାଇବ୍, କମେଣ୍ଟ, ସେୟାର ସବୁ କିଛି କରବ। ତ ମିଲମା ଗୋଟେ ନୂଆ ଭିଡ଼ିଓ ଥି। ତ ତବ ତକ୍ ବାଏ ବାଏ ଦୋସ୍ତୋ।